18 ବର୍ଷରୁ ଯଦି କମ୍ ପିଲାଙ୍କର ଆଧାର କାର୍ଡ଼ଟା ଏବେ ଆପଣମାନେ ନିଜର ମୋବାଇଲରେ ଅପଡ଼େଟ୍ କରିପାରବେ, ଯାହାକି ଆପଣକେ 3 ମାସ ଲାଗି ସରକାରଟା ଆର୍ ଥରେ ଫ୍ରି ଅଫ୍ କଷ୍ଟ କଲେ ଆଜ୍ଞା। କେନ୍ତା କରି ମୋବାଇଲରେ ଆପଣମାନେ ଅପଡ଼େଟ୍ କରବେ, ସେ ବିଷୟରେ ମୁଇଁ ଆପଣକେ ଗୁଲା ଗୁଲା କହିଦେବି। ଆପଣ ପୁରା ଧାନ ଉଡ଼ାଲା ବାଗି ଉଡ଼େଇ ଦେବେ ଆର୍ ଆରାମସେ ନିଜର ମୋବାଇଲରେ ଆପଣମାନେ ଆବେଦନ କରିପାରବେ, ଯେନ୍ଟାକି ଆପଣର ଛୁଆଙ୍କର ଆଧାର କାର୍ଡ଼ଟା ଅପଡ଼େଟ୍ କରିପାରବେ। 18 ବର୍ଷରୁ ଯେତ୍କି ବି କମ୍ ଛୁଆମାନେ ଅଛନ୍ ଆପଣ ପାଖେ, ସେମାନଙ୍କରଟା ଆପଣମାନେ ନିଜର ମୋବାଇଲରେ ଆଧାର କାର୍ଡ଼କେ ଅପଡ଼େଟ୍ କରିପାରବେ, ଯାର୍ ଦ୍ୱାରା କି ଆପଣ ଇନେ ଯେନ୍ 50 ଟଙ୍କା ଆଧାର ସେଣ୍ଟର ଗଲେ ଯେନ୍ ଖର୍ଚ୍ଚା ହଉଛେ 50-100 ଟଙ୍କା, ସେଟା ଆପଣଙ୍କର ଖର୍ଚ୍ଚା ନାଇଁ ହୁଏ। ଆପଣ ପଇସା ବଞ୍ଚିଗଲା ବୋଇଲେ ସେ ପଇସାକେ ନେଇକରି ଆପଣ ବଡ଼ା, ସିଙ୍ଗଡ଼ା ଯାହା ଖାଇବାର କଥା ଖାଇଦେବେ ଦୁକାନକେ ଯାଇକରି ଆଜ୍ଞା। ଖାଲି ଭିଡ଼ିଓ ଟିକେ ଦେଖିଦେଲେ ବୋଇଲେ ଫଟ୍ ସେ ଜାନିଯିବେ, ପଇସା ବି ବଞ୍ଚିଗଲା, ଟାଇମ୍ ବି ବଞ୍ଚିଯିବା ଆଜ୍ଞା। ତାର୍ ଆଗରୁ ଯଦି ଆପଣମାନେ ଆମ ଚ୍ୟାନେଲ୍କେ ନୂଆ କରି ଦେଖୁଥିବେ, ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। କାଁ ଯେ ଦେଖନ୍, ଆରାମସେ ଜାନିପାରବେ ଯେତେବେଲେ ଯେନ୍ତା ଅପଡ଼େଟ୍ ମାନେ। ଆପଣମାନଙ୍କର କମେଣ୍ଟକେ ଦେଖି ଦେଖି କରି ମୁଇଁ ଏଖା ଭିଡ଼ିଓ ଲୋଡ଼ ନେଇ କରି ଆସୁଛେଁ। ପୁରା ସହଜ ନେ ମୋବାଇଲ୍ ନେ ବନେଇଦେବେ ଆଜ୍ଞା। ଆପଣ ଘରେ କମ୍ପଲସରି ଛୁଆ ଗୁଟେ ଥିବା ଆଜ୍ଞା, 18 ବର୍ଷରୁ ଯେତ୍କି ବି କମ୍ ଏଜ୍ର ଲୋକ୍ ଅଛନ୍, ତାଙ୍କରଟା ବି ଅପଡ଼େଟ୍ କରିପାରବେ, ଆର୍ ବଡ଼୍ ଲୋକର୍ଟା ବି ଦେଖିକରି କରିପାରବେ। ସମଝଦାର ଆଦମୀକେ ଇଶାରା କାଫି, ଠିକ୍ ସେ ଭଲିଆ। ତ ଆପଣ କାଣା କରବେ? ପହେଲା ଯେକୌଣସି ଗୁଟେ ବ୍ରାଉଜରଟା ଆପଣମାନେ ମୋବାଇଲରେ ଅନ୍ କରିଦେବେ। ଅନ୍ କରିଦେଇ ସାରଲା ପରେ କିଛି ନାଇଁ, ସାଦା ଜିନିଷ୍ ଏ, ପୁରା ବିନ୍ଦାସ ଛୋଟିଆ ଛୁଆ ଗୁଟେ ଦେଖଲା ବୋଇଲେ ବି କହିପାରବା, କିଛି ଟେନସନ୍ ନାଇଁ ନା। uidai.gov.in ଲେଖିଦେବେ, ବାସ୍। ଏତ୍କି ଲେଖିକରି ଡେବ୍ରି ହାତେ ଠଟେଇ ଦେବେ ବୋଇଲେ ଭୁଜନି ହାତେ ସେଠାନେ ଆପଣଙ୍କର ପଲେଇ ଆସ୍ବା, ଯେନ୍ଟାକି ଆପଣ UIDAIର ମେନ୍ ଅଫିସିଆଲି ୱେବସାଇଟ୍ ଉପରେ ଆପଣମାନେ ପଲେଇ ଆସ୍ବେ, ଯେନ୍ଟାକି ଆପଣମାନେ ସ୍କ୍ରିନ୍ର ସାମ୍ନାରେ ଦେଖିପାରୁଥିବେ। ଇନେ ଆପଣଙ୍କର ହାତ୍କେ ଟିକେ ଧୀରା ଠଟେଇ ଦେବେ, ବେଶୀ ଜୋରସେ ନାଇଁ ଠଟାବେ ଆଜ୍ଞା, ମୋବାଇଲ୍ ଫାଟି ଯିବାର ଚାନ୍ସ ରହୁଛି। ତାପରେ ଏଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ମୋବାଇଲରେ ପଲେଇ ଆସ୍ବା। ପଲେଇ ଆସ୍ଲା ପରେ ଇନେ ଯେନ୍ଟାକି ମୁଇଁ ମୋବାଇଲରେ କରୁଛେ, ଆପଣ ଟିକେ କମ୍ ଦିଶିପାରେ। ଇନେ ଯେନ୍ଟାକି ଆପଣଙ୍କର ଭାଷା ସିଲେକ୍ଟ କରବା ଲାଗି କୁହାହଉଛି। ତ ଆପଣଙ୍କର ସୁବିଧା ହିସାବେ ନିଜର ଭାଷାଟା ଆପଣମାନେ ସିଲେକ୍ଟ କରବେ, ଯେନ୍ତା ଆପଣମାନେ ସବୁଠାରୁ ବଢ଼ିଆ ହେବା। ଆପଣ ଇଂଲିଶ ଭାଷା ସୁବିଧା କରବେ କିମ୍ବା ଆପଣଙ୍କ ହିନ୍ଦୀ ଇଚ୍ଛା ଲାଗୁଥିଲେ ହିନ୍ଦୀ କରବେ, ଯେକୌଣସି ଭାଷା ନିଜର ସୁବିଧା ହିସାବେ ଆପଣମାନେ କରବେ ଆଜ୍ଞା। ତାପରେ ଦେଖନ୍, ଏଇ ଭଳିଆ ଇଣ୍ଟରଫେସ୍ଟା ମୋବାଇଲରେ ପଲେଇ ଆସ୍ବା। ତ ଏବେ ଆପଣମାନେ କାଣା କରବେ? ଇ ଯେନ୍ ଥ୍ରୀ ଡଟ୍ ଦଉଛେ, ଇନେ କ୍ଲିକ୍ କଲେ ବି ହେବା, ନଚେତ୍ ଆପଣ ତଲକେ ଟିକେ ସ୍କ୍ରୋଲ୍ କରି ପଲେଇ ଆସ୍ବେ ବୋଇଲେ ବି ଇନେ ବହୁତ ସାରା ଅପସନ୍ ପଲେଇ ଆଉଛେ। ତ ଆପଣ ବେଶୀ ଟେନସନ୍ ନେବାର ନାଇଁ ନା। ଇ ଯେନ୍ ଥ୍ରୀ ଡଟ୍ ରହୁଛେ ଆଜ୍ଞା, ଇ ଜାଗାରେ ଆପଣମାନେ ଧୀରା କରି ମାରିଦେବେ, ବାସ୍। ଏନ୍ତା ମାଇ ଆଧାର ପଲେଇ ଆସ୍ବା, ଇନେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଅପଡ଼େଟ୍ your ଆଧାର ଲେଖବା ଆଜ୍ଞା, ଇ ଜାଗାରେ ଆପଣମାନେ କ୍ଲିକ୍ କରବେ। ମୁଇଁ ଆପଣଙ୍କର ସାମ୍ନାରେ କରିଦଉଛେ, ଆପଣମାନେ ଧୀରା କରି ଦେଖିଦିଅନ୍, ତାପରେ ସବୁ କିଛି ଜାଣିପାରବେ। ଆର୍ ଗୁଟେ କଥା ଧ୍ୟାନ ଦେଇଥନ୍, ଇ ଆଧାର ୱେବସାଇଟ୍ଟା ସବୁବେଲେ ଲିଙ୍କଟା ଟିକେ ସ୍ଲୋ ରହିସି ଆଜ୍ଞା, ତ ସେଥିର୍ଲାଗି ଆପଣଙ୍କୁ ଧୈର୍ଯ୍ୟ ଧରିକରି କାମ କରା ପଡ଼ବା। ଆପଣ ହଡ଼ବଡ଼ିରେ କରେ ବୋଇଲେ କିଛି କାମ ବି ନାଇଁ ହେଇପାରେ। ତ ସେଥିର୍ଲାଗି ଆପଣକେ ବିଫଳତା ହିଁ ସଫଳତାର ସୂତ୍ର ବୋଲି କୁହାଯାଉଛି। ତ ଠିକ୍ ସେ ଭଳିଆ ଆପଣଙ୍କୁ ଧୈର୍ଯ୍ୟ ଧରିକରି କାମଟା କରବାକେ ପଡ଼ବା। ତାପରେ ଏଇ ଭଳିଆ ଇଣ୍ଟରଫେସ୍ଟା ଆପଣଙ୍କର ମୋବାଇଲରେ ପଲେଇ ଆସ୍ବା, ଯେନ୍ଟାକି ଆପଣମାନେ ସ୍କ୍ରିନ୍ରେ ସାମ୍ନା ଦେଖିପାରୁଥିବେ, ଡକୁମେଣ୍ଟ ଅପଡ଼େଟ୍ ଲେଖା ହଉଛେ ଆଜ୍ଞା। ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ। ଇନେ ଯେତେବେଲେ ଆପଣଙ୍କର ମୋବାଇଲରେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା। ତାପରେ ଦେଖନ୍, "welcome to ମାଇ ଆଧାର" ବୋଲିକି ଲେଖବା ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ସାମ୍ନାରେ ଲେଖା ହେଇଛେ, ଯାହାକି ବହୁତ ସହଜ ଭାବରେ ଆପଣମାନେ ବୁଝିପାରବେ, ଜାଣିପାରବେ। ବେଶୀ କିଛି କଷ୍ଟ ନାଇଁ ନା, ଖାଲି ମୋବାଇଲରେ ଦେଖିଦେଲେ ବୋଇଲେ ଆପଣ ହସି ଖେଲି କରି କାମ କରିପାରବେ। ଦେଖନ୍, ଲେଖା ହେଇଛେ ଲଗ୍ଇନ୍ ବୋଲିକରି। ତ ଏଇ ଜାଗାରେ ଆପଣମାନେ ହାତକେ ଟିକେ ଠଟେଇ ଦେଲେ ବୋଇଲେ ଆରାମସେ ଟିକେ ତାର୍ ସାଇଟ୍ଟା ଓପନ୍ ହେଇଯିବା। ଯେତେବେଲେ ଓପନ୍ ହେଇଯିବା, ତ ଇନେ ଯେନ୍ଟାକି ଆପଣ ପଚରା ଯାଉଛେ, ଆପଣଙ୍କର ଛୁଆର ଆଧାର ନମ୍ବର ଦେଇଦେବେ, ନଚେତ୍ ଆପଣଟା ଯଦି ଅପଡ଼େଟ୍ କରବାର ଅଛି ବୋଇଲେ ଆପଣଟା ଦେଇପାରବେ। ଆଧାର ନମ୍ବର, 12 ଡିଜିଟାଲ ଆଧାର ନମ୍ବର ଦେଇଦେବେ। ତାପରେ ଇ କ୍ୟାପଚା କୋଡ଼୍ଟା ଏଇ ଜାଗାରେ ଭରିଦେବେ ଆଜ୍ଞା। ଭରି ଦେଇ ସାରଲା ପରେ ଲଗ୍ଇନ୍ ୱିଥ୍ OTP ଦଉଛେ, ତ ଇନେ କାଣା କରବେ? ଇନେ ଲଗ୍ଇନ୍ କରିଦେବେ। ତ ଇନେ ଗୁଟେ କଥା ଆପଣ ଧ୍ୟାନ ଦେଇଥନ୍ ଯେ ଆପଣଙ୍କର ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବରଟା ଲିଙ୍କ୍ ଥିବା ଦରକାର, ନାଇଁ ହେଲେ ଏଇ ଜାଗାରେ ନାଇଁ କରିପାରନ୍ ଆଜ୍ଞା। କାଁ ଯେ ଆଧାର କାର୍ଡ଼ ସଙ୍ଗେ ମୋବାଇଲ ନମ୍ବର ଲିଙ୍କ୍ ଥିବା ବୋଇଲେ ଯାଇକରି ଆପଣ ଛୁଆଟା ଆଧାର କାର୍ଡ଼ଟା ଅପଡ଼େଟ୍ କରିପାରବେ। 18 ବର୍ଷରୁ ଯେତ୍କି ବି କମ୍ ରହୁଛନ୍, ସେମାନଙ୍କଟା ଆପଣମାନେ ଆରାମସେ ମୋବାଇଲରେ କରିପାରବେ ଆଜ୍ଞା। ପରେ କରିଦେଇ ସାରଲା ପରେ ଦେଖନ୍, ଆପଣ ଯେନ୍ ଛୁଆ ଦେଇଥିବେ, ସେ ଛୁଆର ଆଧାର କାର୍ଡ଼ ଫଟୋଟା ଯେନ୍ଟା ଦେଇଥିବେ, ସେ ଫଟୋଟା ପଲେଇ ଆସ୍ବା। ତାପରେ ଆପଣ ତଲକେ ଟିକେ ପଲେଇ ଆସ୍ବେ ଆଜ୍ଞା। ପଲେଇ ଆସ୍ଲା ପରେ ଦେଖନ୍, ଯେନ୍ଟାକି ଏବେ ଆଧାର ଅପଡ଼େଟ୍ଟା ଆଉ ଥରେ ବଢ଼େଇ ଦେଇଛନ୍, 14/6/2024 ପତେ ଆଜ୍ଞା। ତ ଇନେ ଆପଣମାନେ କ୍ଲିକ୍ କରିଦେବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆସ୍ବା ଆଜ୍ଞା। ପଲେଇ ଆସ୍ଲା ପରେ କାଣା କରବେ, ଇ ଯେନ୍ ନେକ୍ସଟ ଅପସନ୍ ରହୁଛେ, ଇନେ ଆରାମସେ ଟିକେ ହାତ୍କେ ଟିକେ ଠଟେ ଦେଲେ ବେଲେ ଆଗ୍କେ ବଢ଼ିଯିବେ ଆଜ୍ଞା। ତାପରେ ଦେଖନ୍, ଇନେ ଯେନ୍ ଆଉ ଥରେ ନେକ୍ସଟ ଅପସନ୍ରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ଇ ଯେନ୍ ନେକ୍ସଟ ଅପସନ୍ ଉପରେ ଆପଣମାନେ ଆଉ ଥରେ କ୍ଲିକ୍ କରିଦେବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣ ଏଇ ଭଳିଆ ମୋବାଇଲରେ ଇଣ୍ଟରଫେସ୍ଟା ପଲେଇ ଆସ୍ବା ଆଜ୍ଞା। ତାପରେ ଆପଣ କାଣା କରବେ, ଭେରିଫାଏ ଯେନ୍ଟାକି ଆପଣ ଲେଖା ହଉଛେ, ଭେରିଫାଏ ଉପରେ, ଇ ଉପରେ ଆପଣମାନେ କ୍ଲିକ୍ କରିଦେବେ। କରେକ୍ଟ ଏବଭ୍ ଡିଟେଲ୍ ଉପରେ ଯେନ୍ଟାକି ଆପଣଙ୍କର ରହିଯାଉଛେ, ଇ ଜାଗାରେ ଆପଣମାନେ କ୍ଲିକ୍ କରିଦେବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରିଦଉଛନ୍, ତାପରେ ଆପଣମାନେ କାଣା କରବେ, ନିଜର ମୋବାଇଲରେ ନେକ୍ସଟ ଅପସନ୍ରେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣ ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ଟା ପଲେଇ ଆଉଛେ। ମୋବାଇଲରେ ଏଇ ଭଳିଆ ଇଣ୍ଟରଫେସ୍ ପଲେଇ ଆସ୍ଲା ପରେ ଦେଖନ୍, ଇନେ "Please upload proof of identity", ଯେନ୍ଟାକି ଆପଣଙ୍କର ଡକୁମେଣ୍ଟ ଅପଲୋଡ଼ କରବାର୍ ଲାଗି କୁହାଯାଉଛେ। ତ କେନ୍ କେନ୍ ଡକୁମେଣ୍ଟ ଆପଣ ଦେଇପାରବେ ଦେଖନ୍, ଇନେ ଯେନ୍ଟାକି ଆପଣଙ୍କର ମୋବାଇଲରେ ଲେଖା ଅଛେ, ଯେନ୍ଟାକି SSC certificate, disability ID card, ଏନ୍ତା ବିଭିନ୍ନ ପ୍ରକାର ଡକୁମେଣ୍ଟ ଆପଣ ଦେଇପାରବେ। ମନରେଗା, job card, photo ID card, ଏନ୍ତା ବିଭିନ୍ନ ପ୍ରକାର ଆପଣ ଛୁଆଟା କରୁଛନ୍ ବୋଇଲେ କରିପାରବେ, କିମ୍ବା 5 ବର୍ଷରୁ କମ୍ ପିଲାଙ୍କଟା ବି ଆପଣମାନେ କରିପାରବେ। ତ ଯେହେତୁ ଆମେ କରବାର୍ ଲାଗି ଚାହୁଁଛୁଁ, ଛୋଟ ଛୁଆ ଯେହେତୁ 2 ବର୍ଷ ଛୁଆଟା ଯଦି କରବାର୍ ଲାଗି ଚାହୁଁଛୁଁ, ତେବେ ତାହେଲେ ଆମକେ କାଣା କରବା, ration card PDS photograph, ଇ ରାସନ କାର୍ଡ଼ ଉପରେ ମୁଇଁ କ୍ଲିକ୍ କରୁଛେଁ। ଆପଣଙ୍କର ସୁବିଧା ହିସାବେ ଆପଣମାନେ ନିଜରଟା କରିଦେଇ ପାରବେ, କିମ୍ବା ଆପଣଙ୍କର ଛୋଟ ଛୁଆଟା ତ ଭୋଟର କାର୍ଡ଼ ନାଇଁ ନା, ତେଣୁକରି ଆପଣଙ୍କୁ ଏନ୍ତା କରବାକୁ ପଡ଼ବା। ତାପରେ ଓକେ ଅପସନ୍ରେ ଆପଣମାନେ କ୍ଲିକ୍ କରବେ। କ୍ଲିକ୍ କରିଦେଇ ସାରଲା ପରେ ଦେଖନ୍, ଭ୍ୟୁ ଡିଟେଲ୍ ଅପଲୋଡ଼ ଡକୁମେଣ୍ଟ, ଇ ଉପରେ ଆପଣଙ୍କୁ କ୍ଲିକ୍ କରବାକୁ ପଡ଼ବା ଆଜ୍ଞା। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣ କଣ୍ଟିନ୍ୟୁ ଟୁ ଅପଲୋଡ଼ ଉପରେ କ୍ଲିକ୍ କରବେ ଆଜ୍ଞା। ମନେ ରଖନ୍, କଣ୍ଟିନ୍ୟୁ ଉପରେ କ୍ଲିକ୍ କଲା ପରେ ଦେଖନ୍, ଆପଣ ଯେନ୍ଟା ରଖିଥିବେ, ଯେନ୍ଟାକି ରାସନ କାର୍ଡ଼ଟା ସେ କିମ୍ବା ଯେକୌଣସି ଡକୁମେଣ୍ଟ ଅପଲୋଡ଼ କରୁଛନ୍, 2 MBରୁ କମ୍ ହେବା ଦରକାର। 2 MBରୁ ଯଦି ଅଧିକା ରହୁଛେ ବୋଇଲେ ଆପଣଙ୍କର ନେଇ ହେଇପାରେ ଆଜ୍ଞା। ମନେ ରଖନ୍, ସେ ହିସାବେ ଆପଣ କରବାକେ ପଡ଼ବା। ହେଇ ସାରଲା ପରେ ଦେଖନ୍, ଆପଣ ଅପଲୋଡ଼ କରି ସାରଲା ପରେ ଇନେ 100% ଲେଖୁଛେ, ଏଇଭଳି ଆପଣଙ୍କର ମୋବାଇଲରେ ବି ପଲେଇ ଆସବା। ତାପରେ ଦେଖନ୍, ଆପଣଙ୍କର ନେକ୍ସଟ ଷ୍ଟେପ୍ ଆଉ 2 ନମ୍ବର ଅପସନ୍ ରହେବା, ଆଡ୍ରେସ୍ ପ୍ରୁଫ୍ ଦେବା ଲାଗି ଆପଣକେ କହୁଛେ। ତ ଆପଣ ଆଡ୍ରେସ୍ ପ୍ରୁଫ୍ କେନ୍ଟା ଦେବେ ନା, ଆପଣ ଇନେ ଆଉ ଥରେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ମୋର୍ ପାଖେ ଯେହେତୁ ରାସନ କାର୍ଡ଼ ଅଛେ, ମୁଇଁ ରାସନ କାର୍ଡ଼ ଏକା ଦେବି, ବାକିଟା ମୁଇଁ ନେଇ ଦିଏଁ। ତ ସେ ଆପଣଙ୍କର ସୁବିଧା ହିସାବେ ଆପଣମାନେ କରବେ। ତାପରେ ଓକେ ଅପସନ୍ରେ କ୍ଲିକ୍ କରବେ। ତାପରେ ଦେଖନ୍, ଇନେ ଯେନ୍ଟାକି ଭ୍ୟୁ ଡିଟେଲ୍ ଅପଲୋଡ଼ ଡକୁମେଣ୍ଟ ଉପରେ ଆଉ ଥରେ ଆପଣମାନେ କ୍ଲିକ୍ କରବେ, ଯେନ୍ଟାକି ଆଉ ଥରେ ଡକୁମେଣ୍ଟ ଅପଲୋଡ଼ କରବା ଲାଗି କହୁଛେ, କଣ୍ଟିନ୍ୟୁ ଟୁ ଅପଲୋଡ଼ ଉପରେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କରିଦେଇ ସାରଲା ପରେ ଦେଖନ୍, ଆପଣ ଆଉ ଥରେ ଯେନ୍ଟାକି ଆପଣ ରାସନ କାର୍ଡ଼ ଦେଲେ ବି ଚଲବା। ଯେହେତୁ ମୁଇଁ ରାସନ କାର୍ଡ଼ କରିଛେ, ଆପଣଙ୍କ ସୁବିଧା ସେ ଆପଣମାନେ କରିନେବେ। ତାପରେ ଆପଣମାନେ କାଣା କରବେ, ଇ ଯେନ୍ ଭେରିଫାଏ ଅପସନ୍ ଉପରେ କ୍ଲିକ୍ କରିଦେଇକି ଆପଣମାନେ ଯେନ୍ଟାକି ନେକ୍ସଟ ଅପସନ୍ରେ କ୍ଲିକ୍ କରିଦେବେ। ଯେତେବେଲେ ଉପରେ କ୍ଲିକ୍ କରୁଛନ୍, ଆପଣଙ୍କର ନେକ୍ସଟ ଅପସନ୍ ଯେନ୍ଟାକି ପଲେଇ ଆଉଛେ, ଇନେ ଯେନ୍ଟାକି ଆପଣକେ କ୍ଲିକ୍ କରବେ। ଇନେ ଯେତେବେଲେ କ୍ଲିକ୍ କରୁଛନ୍, ଆପଣକେ କୁହାଯାଉଛେ "ପ୍ଲିଜ୍ କନଫର୍ମ your" ବୋଲିକି, ଯେନ୍ଟାକି ଆପଣ କନଫର୍ମ କରବା ଲାଗି ଚାହୁଁଛନ୍ ବୋଇଲେ ହଁ ବୋଲବେ, ଆର୍ ଓକେ ଅପସନ୍ରେ ଆପଣମାନେ କ୍ଲିକ୍ କରବେ ଆଜ୍ଞା। ତାପରେ ଦେଖନ୍, ଆପଣ କାଣା କରବେ, ଇନେ ଯେନ୍ ସବମିଟ୍ ଅପସନ୍ ରହୁଛେ ଆଜ୍ଞା, ଇ ଜାଗାରେ ଆପଣମାନେ ସବମିଟ୍ ଅପସନ୍ରେ ସବମିଟ୍ କରିଦେବେ। ସବମିଟ୍ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇଭଳିଆ ଆପଣଙ୍କର ଟାଇମ୍ଟା ଲେଖବା। ଟାଇମ୍ଟା ଲେଖିକରି ଦେଖୁନ୍, ଆପଣଙ୍କର ସାମନାରେ ପଲେଇ ଆସଲା। ତାପରେ ଏଇଟା ତଲକେ ଟିକେ ପଲେଇ ଆସବେ ଆଜ୍ଞା। ତଲକେ ଟିକେ ପଲେଇ ଆସୁଛନ୍ ଯେତେବେଲେ ଆପଣମାନେ, ଆପଣଙ୍କର ମୋବାଇଲରେ ପଲେଇ ଆଉଛେ ଡାଉନଲୋଡ଼ ଏନରୋଲମେଣ୍ଟ ନମ୍ବର, ଯେନ୍ଟାକି ଆପଣ କୁହାଯାଉଛେ, ଇ ଜାଗାରେ ଆପଣମାନେ କ୍ଲିକ୍ କରବେ ଆଜ୍ଞା, ଯେନ୍ଟାକି ଆପଣଙ୍କର PDF ଫାଇଲଟା ଡାଉନଲୋଡ଼ ହେଇଯିବା। ତାପରେ ଇନେ ଆପଣମାନେ କ୍ଲିକ୍ କରବେ। ଇନେ ଯେତେବେଲେ ଆପଣମାନେ କ୍ଲିକ୍ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ରିଡାଇରେକ୍ଟ ହେଇଯିବା। ହେଇଗଲା ପରେ ଦେଖୁନ୍, ଇନେ ଯେନ୍ଟାକି ଆପଣଙ୍କର ଆଧାର ନମ୍ବର ପଲେଇ ଆଇବା, ସର୍ଭିସ ରିକ୍ୱେଷ୍ଟ ନମ୍ବର, ଏନ୍ତା କରି ଆପଣମାନେ ସବୁ ଡିଟେଲ୍ ଦେଖିପାରବେ, ଯେନ୍ଟାକି ଆପଣ ଫ୍ରି ଅଫ୍ କଷ୍ଟରେ ଆପଣମାନେ ନିଜରଟା ଆବେଦନ କରିଦିଅନ୍, ଅପଡେଟ୍ କରିଦିଅନ୍ ଆପଣଙ୍କର ଛୁଆମାନଙ୍କରଟା ଆଜ୍ଞା। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡେଟ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ। ନୂଆ କରି ଦେଖୁଥିବେ ବୋଇଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ ଆଜ୍ଞା। ପଡ଼ା ପାଟକି ଯେତ୍କି ବି ଲୋକମାନେ ଅଛନ୍, ସମସ୍ତଙ୍କୁ ଏଇ ଭିଡ଼ିଓଟା ସେୟାର କରିଦିଅନ୍। ସେମାନେ ବି ନିଜର ଘରଟା, ନିଜର 18 ବର୍ଷରୁ କମ୍ ପିଲାଟା ବି କରିପାରବେ କିମ୍ବା ବଡ଼ ଲୋକଟା ବି ସେମାନେ ଆବେଦନ କରିପାରବେ ଆଜ୍ଞା। ଏନ୍ତା କରି ସାଫ ସାଫ କଥା ବୋଇଲେ ଆଧାର କାର୍ଡ଼ଟା ଟିକେ ଅପଡେଟ୍ କରିପାରବେ ଫ୍ରି ଅଫ୍ କଷ୍ଟ, କୌଣସି ପଇସା ନାଇଁ ଲାଗ୍ବା ଆଜ୍ଞା।